ଜୟ ମା ଦୁର୍ଗା, ଜୁହାର ଫ୍ରେଣ୍ଡସ୍, ଆପଣମାନଙ୍କୁ ସମସ୍ତଙ୍କୁ ଶୁଭ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍କେ ବହୁତ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ। ଆମେ ବି ଭଲରେ ଅଛୁଁ। ତ ଚାଲୁନ୍ ଫ୍ରେଣ୍ଡ, ଷ୍ଟାର୍ଟ କର୍ମା ଆଜିର ବ୍ଲଗ୍। ଆଉ ବ୍ଲଗ୍ର ଆରମ୍ଭରୁ ଏକା ଦେଖୁନ୍, ଇଟା ଚାଲିଛେ ମଣ୍ଡା। ତ ଏନେ ମା ଆମେ ମିଶିକରି ମଣ୍ଡା ଗଢ଼ୁଥିଲୁ ଏଟା। ଆଉ ସକାଳ ଟାଇମ୍ଟା ତ ଭଏସ୍ ଓଭର୍ ଦେଲା ବେଲକେ ପାଟି ସ୍ଲିପ୍ ହେଇଯାଉଛେ। ଆଉ ଇ ଭିଡ଼ିଓଟା ଥିଲା ଏକାଦଶୀ ଦିନଟା। ତ ଇ ଶାଗୁଟା ଦେଖୁନ୍, ପୁରା ଟ୍ରାନ୍ସପେରେଣ୍ଟ ବାଗି ଲାଗୁଥିଲା, ଟିକେ ଅଲଗା ଲାଗୁଥିଲା। ଆଉ ଛୋଟ୍ ଦାନା ବାଲା ଶାଗୁ, ତ ସେଟାକେ ମୁଇଁ ଟିକେ ଭାଜ୍ଲି କଡ଼େଇରେ, ଆଉ ଇଟା ଦେଖୁନ୍ ଛାନି ଦେଇଛେଁ। ତ ଏକାଦଶୀ ଦିନ ଶାଗୁର କିଛି ବନାମି ବୋଲିକିରି ଭାବ୍ଲି, ଆଉ କାଣା ବନଉଛେଁ ଦେଖୁନ୍ ଆଗ୍କେ। ତ ଆଳୁ ଟିକେ ସିଝେଇକିରି କୁରିକିରି ପକେଇଛେଁ। ସେଥିରେ ଲୁଣ, ସନ୍ଧବ ଲୁଣ ତ ୟୁଜ୍ ହେସି ଏକା, ତେଲ 1 ଚାମଚ, ଜିରା ଆଉ ଅଦା କୁରିକିରି ନେଇଛେଁ। ତ ମୋର୍ କରବାର୍ ଥିଲା ଇଟା ଶାଗୁ ପରଟା। ବାକି ମୁଇଁ ଶାଗୁ ଯେନ୍ ଛାନିକି ରଖ୍ଲି, ପାଉଡ଼ର୍ ରଖବାର୍ ଲାଗି ଭୁଲି ଗଲି, ବେଲବାର୍ ଲାଗି। ତ ଫେର୍ ଘାଏ ଶାଗୁ ଭାଜିକରି ଗ୍ରାଇଣ୍ଡିଙ୍ଗ କରବାର୍ ଲାଗି କଥା ଲାଗଲା, ଆଉ ନାଇଁ କରିନ ସେଟା। ଆଉ ଦେଖୁନ୍, ଶାଗୁଟା ଆଉ ଚୁଡ଼ାଟା ଯେତେବେଲେ ଚଟକିବେ, ଅଟା ଯେନ୍ତା ସଫ୍ଟ ହେସି, ଇଟା ସଫ୍ଟ ନାଇଁ ହୁଏ, ଝଡ଼ି ଯାଏସି, ଟାଣ୍ ହେଇଯାଏସି ପୁରା। ତ ସବୁକେ ମୁଇଁ ଚଟକି କରି, ଶାଗୁ ସାଙ୍ଗେ ଯାହା ବି ଦେଇଥିଲି ସେଟା ଚଟକି କରି ଟିକେ ଟାଇମ୍ ଢାପି ଦେଇଛେଁ, 10ରୁ 15 ମିନିଟ୍। କାଁ ହେଲା ଯେ କି ବଏଲେ ଟିକେ ଫୁଲସି, ଶାଗୁ ବି ଫୁଲସି ଆଉ ଚୁଡ଼ା ବି ଫୁଲସି। ତ ଏନେ ହେଇଗଲାନ, 15ରୁ 20 ମିନିଟ୍ ହେଇଯାଇଥିଲାନ। ଆଉ ମୁଇଁ ଏଟାକେ କାଢ଼ସିଁ ଟିକେ, କେନ୍ତା ହେଇଛେ କାଣା ଦେଖ୍ମି। ଆଉ ଯଦି ଟାଣ୍ ହେଇଥିବା ଆର୍ ଟିକେ ଚଟକିବାର୍ ଲାଗି ପଡ଼୍ସି ଟିକେ ପାଣି ଦେଇକିରି। ଆଉ ଏନେ ଦେଖୁନ୍, ପୁରା ଟାଣ୍ ହେଇଯାଇଛେ, ପୁରା ଝଡ଼ି ଯାଉଛେ। ତ ଏଥିରେ ଟିକେ ଟିକେ ପାଣି ଦେଇକିରି ମୁଇଁ ଏଟାକେ ଚଟକିକିରି ଆଉ ଏନ୍ତା ଛୋଟ୍ ଛୋଟ୍ ଗୁଲି କରିଦେମି। ଆଉ ମୁଇଁ ପହେଲା ପରଟା ବନାମି ବୋଲିକିରି ଭାବିଥିଲି, ତ ଟିକେ ବଡ଼ ବଡ଼ ଗୁଲି କରିଥିଲି। ନିଲିଆ ବେଗ୍ରେ ଏକା ଥିବା। ଅଟାର ତ କରି ନାଇଁ ହୁଏ। କାଁ ହେଲା ଯେ କି ବଏଲେ ଆମେ ଏକାଦଶୀ ଦିନ ଅଟା ନାଇଁ ଚଲାବାର୍, ଶାଗୁ କି ସୁଆଁ ଏକା ଚଲଉଛୁଁ। ତ ତାର୍ପରେ ଏଟାକେ ମୁଇଁ ଛୋଟ୍ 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 କରି ଗୁଲି ଗୁଲି କରିକିରି ଷ୍ଟିମ୍ କରିଦଉଛେଁ ଟିକେ ସବୁକେ ଦେଖୁନ୍। ଆଉ ବେଶୀ ଟାଇମ୍ ନାଇଁ, ପୁରା 2 ମିନିଟ୍ ଭିତରେ ଏକା ସବୁ ବଢ଼ିଆ ସେ ପୁରା, ଆଉ ଯେହେତୁ ଭାଜିକରି ଆମେ ଚଟକିଛୁଁ, ତ ପୁରା ବଢ଼ିଆ ସେ ପୁରା କମ୍ ଟାଇମ୍ ଭିତରେ ଦେଖୁନ୍ ଏଟା ଷ୍ଟିମ୍ ହେଇଗଲା ଆଉ କେତେ ସଫ୍ଟ ହେଇଛେ ପୁରା ଦେଖୁନ୍, ପୁରା ସଫ୍ଟ। ତ ଏଟାକେ ମୁଇଁ ରଖିଦେଇଥିସି, ଆଉ ତାର୍ କାଣା ବନଉଛେଁ କାଣା ଆଗ୍କେ ଦେଖୁନ୍। ଏନ୍ତିକରି ଯାହା ବି ଥିଲା ଗୁଲି ସବୁକେ ଷ୍ଟିମ୍ କରିଦେଲି। ଆଉ ତାର୍ ସାଙ୍ଗେ ଆନିଥିଲି ଆଜି ମାଖନ୍, ତ ଏଟା ମାଖନ୍ ସନ୍ତଲା ଟିକେ କରୁଛେଁ ମୁଇଁ, ମାଖନ୍ ଆଉ ଗ୍ରୀନ୍ ମଟର୍ର। ତ ଯେନ୍ଟା ବି ସନ୍ତଲା ହେସି କିଛି ନାଇଁ, ଆଜି ଖାଲି ସନ୍ଧବ ଲୁଣ ଟିକେ, ଗୋଲମରିଚ ଗୁଣ୍ଡ ଟିକେ ଆଉ ମସଲା ଗୁଣ୍ଡ ଟିକେ, ଏତ୍କି ଏକା। ତ ଶାଗୁର ଯେନ୍ ବଲ୍ସ ଆମେ ବନେଇଥିଲା ହେଟାକେ ରଖିଥିବେ ଷ୍ଟିମ୍ କରିକିରି, ଆଉ ଯେତେବେଲେ ବି ଇଚ୍ଛା ଲାଗ୍ବା ଗରମ ଗରମ ଏନ୍ତା କରିକିରି ଖାଇପାରବେ। ଆଉ ଆମର୍ ତ ଆଜି କିଛି ନାଇଁ, ଯେନ୍ ମାନେ ଧନିଆ ପତ୍ର, କଞ୍ଚା ଲଙ୍କା ଖାଏସନ୍ ସେମାନେ ସେଟା ବି ଦେଇପାରବେ। ତ ଏନେ ମୁଇଁ ତେଲ ନେଲି, ଜିରା, ଆଉ ସେଥିରେ ପକେଇଦେଲି ବଲ୍ସକେ, ଆଉ ସେଥିରେ ଟିକେ ଗୋଲମରିଚ ଗୁଣ୍ଡ, ମସଲା ଗୁଣ୍ଡ ଟିକେ, ଆଉ ଟିକେ ବାକି ଲେମ୍ବୁ ଦେଇକିରି ଭାଜିଦେଲି। ତ ବହୁତ ଭଲ୍ ଲାଗ୍ଲା, ପେଟ୍ ବି ପୁର୍ବା, ଟେଷ୍ଟ ବି ଲାଗ୍ବା, ଆଉ ଦିହି ଲାଗି ବି ଭଲ୍, ଯେହେତୁ ଛନାଛୁନି କିଛି ନାଇଁ ହେଇ ଏଇଟା। ଆଉ ତାର୍ ଉପରେ ଦେଖୁନ୍, ମୁଇଁ ବାଦାମକେ ଭାଜିକରି ଚୁପା ଛଡ଼େଇକିରି, ସେଟାକେ କୁଟିକିରି ଏଥିରେ ଦେଇଥିଲି। ଆଉ ଟିକେ ବାକି ଥିଲା ଚଟକିଲାଟା, ତ ସେଟାକେ ମୁଇଁ ଦେଖୁନ୍ ଏଇଟା ରେକ୍ଟାଙ୍ଗଲ୍ ସେପ୍ କରିଦେଇଥିଲି ହାତରେ, ଆଉ ସେଟାକେ ଫ୍ରାଏ କରିଦେଇଥିଲି। ତ ଫ୍ରେଣ୍ଡସ୍, ଆଉ ବହୁତ ବଢ଼ିଆ ଲାଗଲା, ଫ୍ରାଏ କଲାଟା ବି ଭଲ୍ ଲାଗଲା, ଆଉ ଷ୍ଟିମ୍ କରିକିରି ଯେନ୍ କରିଥିଲି ଏଇଟା ବି ବହୁତ ବଢ଼ିଆ ଲାଗଲା। ଆଉ ତାର୍ ସାଙ୍ଗେ ଏଇଟା ପାଲୁଅ ଥିଲା ଆଉ ସନ୍ତଲା। ତ ଏକାଦଶୀ ଦିନର୍ ଆମର୍ ଖାନା ପିନା ଏଇଟା। ଆଉ ଷ୍ଟିମ୍ କରିକିରି ଯଦି ସାଦା ଦିନ କରବେ ତ ଏଥିରେ ଆମେ ପିଆଜ୍ ବି ଦେଇପାରମା, ଆଉ ବେଶୀ ଭଲ୍ ଲାଗ୍ବା ଯାହା କଲେ ବି। ଆଉ ଏକାଦଶୀ ଦିନ ଲାଗି କି ଉପାସ ଏନ୍ତା ଦିନ ମାନଙ୍କର୍ ଲାଗି କଲେ ୟୁଜ୍ କରି ନାଇଁ ହୁଏ କିଛି, ତ ପୁରା ସାଦା ହେଥିର୍ ଲାଗି କରାହେଇଥିଲା। ତ ଚାଲୁନ୍ ଯିମା ମନ୍ଦିର୍କେ। ଯାଅ, ଯାଅ ମା। ପାନି। ସମସ୍ତେ ବସିକିରି ଚାଲିଛେ କଥାବାର୍ତ୍ତା ଟିକେ ଟିକେ। ଆଉ ଆଗକେ ଶିବରାତ୍ରି ଅଛେ, ତ ସେଥିର୍ କଥାବାର୍ତ୍ତା ଏଟା ହଉଥିଲୁ ଆଉ ହସୁଥିଲୁ ସମସ୍ତେ ମିଶିକିରି। ତ ପୂଜା ଷ୍ଟାର୍ଟ ହେବା ଏବେକା, ଆଉ ଷ୍ଟାର୍ଟ ନାଇଁ ହେଇଥାଇ, ଟିକେ ଲେଟ୍ ହେଲା ଏଥର ପୂଜା ଷ୍ଟାର୍ଟ ହେବାରଟା। ତ ସଂକ୍ରାନ୍ତି ବି ଥିଲା, ଆଉ ହେଥିର୍ ଲାଗି ସିଆଡ଼େ ହନୁମାନଙ୍କର ଆଳତି ବି ହଉଛେ, ଆଉ ସେଟା ମୁଇଁ ମାନେ ସର୍ଟ। ସଭେ, ସଭେ ଆମା। ଏ ବୁଇ ରେ, ନାଇଁ ରେ, ତୁଇ ମାଝି କେନେ ଛାଡ଼? ନାଇଁ, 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 ଆନୁଛନ୍ତି ମାଝି। ଦେଖ। ସରିଲା ପରେ ଆଉ ଭୋଗ ଲଗେଇ ସାରିଲା ପରେ, ଆଳତି ସରିଲା ପରେ ଆମେ ଇଟା ଆସ୍ଲୁନ। ଆଉ ଦେଖୁନ୍, ଇଟା ମୁଇଁ ଭେୟା ଘରକେ ଆସିକିରି ଇନେ ଇଟା ଚାଲିଛେ। ମା, ସୁମି ଆଉ ମୁଇଁ ଇଟା ଚା ପିଉଥିଲୁ, ତ ଅରମାନ ବେଟା ଇଟା ଭିଡ଼ିଓ କରିଦେଇଥିଲା। ଆଉ ଚା ବେଲେ ତ ମୁଇଁ ମଲି ଏକା ନିହାତି। ଆଉ ପୁରା ଶାନ୍ତି ଲାଗଲା ଚା କପେ ପିଇକିରି। ତ 10 ବାଜିଥିଲାନ, 10 ବାଜୁ 11 ବାଜୁ ଚା କପ୍ଟେ ହେଲା ବେଲେ ପୁରା ରିଲାକ୍ସ ଲାଗ୍ସି ସେନୁ ସିଆଡ଼କେ। ତ ଏନେ ଦେଖୁନ୍, ଏଟା ଚା ପିଇକିରି ମୁଇଁ ଫିର୍ ଯିମି ଘରକେ। ଆଉ ସତ୍ କହେବାର୍ ଲାଗି ଗଲେ ମୁଇଁ ଏଟା ଚା ପିଇ ଏକା ଆସିଥିଲି ନ। ଚାଲୁ। ହଁ, ଦେବୁ ବାପା ଫୋନ୍ ନେ। କୋବି ପକୁଡ଼ି ତ? ଆଉ ରନ୍ଧା ରୁନ୍ଧି ନାଇଁ କରିଥାଇ ତାହେଲେ ପଲେଇ ଆସବାର୍ ଅଛି ବୋଲିକିରି ଏକା। ତ 10:15 ହେଇଥିଲାନ। ଆଉ ଏନେ ଦେଖୁନ୍ ଆମ ଘରର ଅବସ୍ଥା। ତ ତିନି ଫ୍ରୁଟ୍ସ ହେଲେ ହେଲା, ଆଉ କିଛି ନାଇଁ। ଗରମ ଗରମ ହିଁ ଦରକାର ଖାଇବାରଟା। ତ ଆଜି ତାଙ୍କ ଡିମାଣ୍ଡ ଥିଲା ପକୁଡ଼ି, ତ ଏବେ ମୁଇଁ କର୍ମି ପକୁଡ଼ି। ଆଉ ଏନେ ଏଟା ଫ୍ରୁଟ୍ସ କଟାକଟି ଚାଲିଛେ ଆମର୍ ପରୀର୍ ଲାଗି। ତ ତାର୍ ଫ୍ରୁଟ୍ସଟା ତ ବହୁତ ସଉକି ଜାନିଛନ୍ ଆପଣମାନେ ବି। ଆଉ ମୋର୍ କିଚେନ୍ର ଅବସ୍ଥା ଦେଖୁନ୍ କେନ୍ତା ହେଇଛେ। ତ ଫ୍ରେଣ୍ଡସ୍, ଏତ୍କି ଥିଲା ଆଜିର ବ୍ଲଗ୍ରେ। ନେକ୍ସଟ ଫେର୍ ଭେଟ୍ ପଡ଼୍ମା ଆଉ ଗୁଟେ ନୂଆ ବ୍ଲଗ୍ରେ। ତ ଆପଣମାନଙ୍କୁ କେନ୍ତା ଲାଗଲା ଆଜିର ବ୍ଲଗ୍, କମେଣ୍ଟରେ କହିବେ। ଯଦି ଭଲ୍ ଲାଗଲା, ଲାଇକ୍ କରୁନ୍, କମେଣ୍ଟ କରୁନ୍ ଆଉ ସେୟାର କରୁନ୍। ରହିଲି ଫ୍ରେଣ୍ଡସ୍, ନେକ୍ସଟ ଫେର୍ ଭେଟ୍ ପଡ଼୍ମା। ଏତ୍କି ବେଲ୍ ତକ୍ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ବାଏ।